ହେଇଗଲାନ, ଆମରଟା ହେଇଗଲାନ, ଏ ପଡ଼ିଗଲା। ଇବା ପଡ଼ିଗଲା ରେ। ଇ ବୁଆ, ଖାରେ ଡୁବେଇ ଦଉଛେ ହୋ ଦାଦୁ। ଇଟା ଏ କହେସନ୍ ମେହନତି ଲଡ଼କା। କାଣେ? କାଣେ ରେ? ଇ ବୁଆ କାଣେ? ବାକି ତତେ ଡର ଲାଗୁଛେ ରେ? ନାଇଁ। ହେଁ? ନାଇଁ। ସତ୍ କହ, ଜଙ୍ଗଲ ଭିତରେ ତତେ ଡର ନି ଲାଗବାର୍? ମାଟିର୍ ଚିକେନ୍ ଯେନ୍ ଖାଏବାର୍ ଲାଗି ଯେନ୍ ଟେଷ୍ଟ, ଭାଇ, ହେଟା କେହେନି ନ ନି ମିଲେ। ହେନ୍ତା ହେଲା ବେଲେ ହେଲା ବଲବା। ହେନ୍ତା ହେଲା ବେଲେ ହେଲା ମତେ। ଆମେ ଭାବଲୁ କି ସବୁଦିନ ତ ଭାତ୍ ତୁନ୍ ଖାଉଛୁଁ, ତ କାଁ କରି ଭାତ୍ ତୁନ୍ ଖେଇଯିମା, ଡେଲି ଖାଉଛୁଁ। ବେଲେ ସେଥିର ଲାଗି ଆମେ କାଣା ଖାଏମା? ଭାତ୍ ତୁନ୍। ହେରେ ଗେବା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍‌ରେ। ତ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର। ହେଇଗଲା 2025 ଜାନୁଆରୀ 1, ଯେନ୍ଟା କି ବ୍ଲଗ୍ ଷ୍ଟାର୍ଟ କରୁଛେଁ ମୁଇଁ ପୁରା ରାତି ଏକା 12 ବାଜିଲାନ। ଏ ଯେ ଦେଖେଇ ଦଉଛେ ଆପଣମାନଙ୍କୁ, ଦେଖ, 12:13 ହେଇଗଲାନ, ଜାନୁଆରୀ 1 ବି ଲେଖା ହେଇଗଲାନ। ଓଏ ହୋଏ, ତ 2025 ହେଇଗଲା। ତ ହ୍ୟାପି ନ୍ୟୁ ଇୟର ସମସ୍ତଙ୍କୁ ଆଉ ଥରେ। କହୁଥିଲେ କି ଡିସେମ୍ବର 31 ତାରିଖ ଦିନ ରାତି ନି ଶୁଇବ, ନହେଲେ ଆରେ ବର୍ଷ ଉଠବ ବୋଲିକରି। ବେଲେ ମୁଇଁ କାଣା କରିଛେଁ, ନି ଶୁଇ, ତଥାପି ବି ଆରେ ବରଷ ହେଇଗଲା ନି କେଁ। ତ ଦେଖ, ମୁଇଁ ପୁରା ରାତି ରାତି ଏକା ଭାଇ ଉଲ୍ଲି ଦେଇଥିଲି। ଆଉ ଯେନ୍ତା ମୁଇଁ ସୁରୁ କଲି 12 ବାଜିଲାନ ବୋଲିକରି ସାଙ୍ଗେ ସାଙ୍ଗ ମୋବାଇଲ ଧରିକରି ବ୍ଲଗ୍ ଷ୍ଟାର୍ଟ କରୁଛେଁ, ସେଟା ଫେର୍ ସୁଧୀର ମୋବାଇଲ ଧରିକରି। ଆଉ ସୁଧୀରକେ ଦେଖ, ଶୁଇ ପଡ଼ିଛେ। ଓଏ ହୋଏ, ଉଠ ମୁଇଁ ଲାଗି। ହେଇ ସୁଧୀର, ଏ ସୁଧୀର। ବରଷଟି କେନ୍ତାରେ ପଲେଇଛେ ଯେ କିନି ଜାନି ଏକା ନି ହେବାର୍। 2012କେ ମରିଯିମା, ମରିଯିମା ବୋଲୁଥିଲେ, ଯେନ୍ଟା କି ପୃଥିବୀ ପୁରା ଧ୍ୱଂସ ହେଇଯିବା ବୋଲୁଥିଲେ। ଆଉ ଦେଖ, 2025 ଆସଲାନ, ଜିଇଛୁଁ ତେଲ୍, ଜିଇଛୁଁ ତେଲ୍ ଭାଇ। ଦେଖ, 2012କେ କହୁଥିଲେ କି ନାଇଁ ମରିଯିମା, ମରିଯିମା ବୋଲୁଥିଲେ, ସୋର୍ କରୁଛ ତ? 2025 ଆସଲାନ, ଇନ୍ତା କରି କେତେଲେ 26, 27, 28, 2050 ଆସିଯିବା, ଆମେ ଜାନି ନି ପାରୁ। ତ ଯେତେ ବି ଭୁଲ ଭଲ୍ ଜାଣା ବି ହେଇଛେ କିନି, ସେ ଜିନିଷକେ ସାଇଡ୍ କର ଭାଇ। ନ୍ୟୁ ଇୟର ଆସଲା, ନୂଆ ଜୀବନଟେ ଷ୍ଟାର୍ଟ କର, ନୂଆ ଜିନିଷଟେ କିଛି କର। ଆମର୍ ବ୍ଲଗ୍‌ରେ ବି କିଛି ନୂଆ କର୍ମା। ଆଉ ଥରେ ଆପଣମାନଙ୍କୁ ହ୍ୟାପି ନ୍ୟୁ ଇୟର। ଏନ୍ତା ହିଁ ଖୁସିରେ ରହ, ଭଲରେ ରହ। ମୁଇଁ ସର୍କିବାଲ ଯିମି କି କେନ ଭୁଜି କର୍ମି କି କାଣା କର୍ମି, ସେଟା ଆପଣମାନେ ସକାଲେ ହିଁ ଦେଖିବେ। ତ ଚାଲ ଯିମା, ଯିମା, ହ୍ୟାପି ନ୍ୟୁ ଇୟର। ଟନ୍ ଟନ୍। ତ ସମସ୍ତଙ୍କୁ ଆଉ ଥରେ ହ୍ୟାପି ନ୍ୟୁ ଇୟର। ତ ଚାଲ ଭାଇ, ବାହାରମା ଭୁଜି କରି, ଯେନ୍ଟା କି ମୁଇଁ ଆପଣଙ୍କୁ ମୁଇଁ କହି ଦଉଛେଁ, ସର୍କିବାଲ ଯିମି ବୋଲୁଥିଲି, ସେଟା ପ୍ଲାନ୍ ହେଇଗଲା କ୍ୟାନସେଲ୍। କାହେଲେ କି ସବେ ବାହାରେ ବାହାରେ ଅଛନ୍, ଯେନ୍ଟା କି ମୁଇଁ କହେଲି ଆପଣଙ୍କୁ ଷ୍ଟାର୍ଟିଂ ନୁ ଏକା। ବେଲେ କିହେ ଆସି ନି ପାରଲେ ବି, ଆଉ ହେନ୍ତା ପ୍ଲାନ୍ ବି ନି ହେଇ ପାରଲା, ସବେ ଘରେ ଘରେ ରହିଗଲେ, ସବେ ବିଜି ରହୁଛନ୍ ଇହାଦେ ଟିକେ ଟିକେ। ବେଲେ ହେଇଗଲା କ୍ୟାନସେଲ୍, କାଁ କରି ପାରମା ଆମେ ଇହାଦେ। ବାକି ଆମେ ବାହାରି ଯାଇଛୁଁ ଭୁଜି କରବାର୍ ଲାଗି। ଏ ଦେଖ ସବୁ ସାମାନ, କିଏ କିଏ ଯାଉଛୁଁ ଯେ ଆପଣମାନଙ୍କୁ ମୁଇଁ ଦେଖାମି। ବାକି ସକାଲୁ ସକାଲୁ ଟିକେ ନେଇଯିମା ଆଶୀର୍ବାଦ, ନି କେଁ ଘରୁ ନ୍ୟୁ ଇୟର ଦିନୁ। ଚାଲ, ଇଟା ଦୁଇ ନମ୍ବର ଥର ଜୁହାର କରିଛେଁ ହୋ। ଥରେ ତ କଲି ନ। ଭଗବାନ ମଙ୍ଗଳ କରନ୍ତୁ। ଇଟା ଖାଲି କ୍ୟାମେରାରେ କରୁଛେଁ ନି ସେ। ମୁଇଁ ପହଲା କଲି ନ ନି କହ ସକାଲୁ। କଲୁ ନା। ହେଲା, କରି ସାରିଲି ନ। ଆଉ ଇଟା ଫେର୍ କ୍ୟାମେରାରେ ବି ଦେଖଉଛେଁ। ଭଲ କରି ଭୁଜି କରି କରି ଆସ। ଚାଲ ଭାଇ, ବାପାନୁ ବି ଟିକେ ଆଶୀର୍ବାଦ ନେଇଯାଉଁ। ଆରେ ଭୁଜି କରି ଯିମା। ଚାଲ ବୋ, ଜଲଦି ଏନ୍ତା ଏତ୍କି ବେଲ୍ କରବ, 11 ବଜେ ଯିବ, କାଣା କରବ ତୁମେ? କେନ୍ ଜାଗା ଯିବ, କାଣା ହେବା, ସିଲେକ୍ସନ୍ ତ କରବାର୍ ନି ତେଲ୍ ପହେଲା। ବାକି ଆମର୍ ସାଙ୍ଗେ ଫେର୍ ଯିବା। ପାରସ୍ ବାବୁ। କିଏ ଯିବା? ହଁ, ତ ସମକୁ କହିଦେ ହ୍ୟାପି ନ୍ୟୁ ଇୟର ବୋଲି। Happy new year. One କରି କହ ରେ। ଆମେ ଭୁଜି କରି ବାହାରି ଗଲୁନ, ଯେନ୍ଟା କି ଦେଖ ସବୁ ସାମାନ ରେଡି ଏକା ହେଇଗଲାନ। ବାକି ଟିକେ ଲେଟ୍ ହେଇଗଲାନ ହୋ, କାଁ କର୍ମା, 10, 10:30 ହେଇଗଲାନ। ଆଉ ଦେଖ ଚିକେନ୍ ରାନ୍ଧବାର୍ ଲାଗି କିନି ଯେନ୍ଟା କି ପାତଲି ଧରିଛୁଁ, ବହୁତ ସାମାନ ଧରିଛୁଁ। ତ ହେବା, ମୁଇଁ ଆପଣଙ୍କୁ ସେନ୍କେ ଗଲା ପରେ କହେମି କାଣା କାଣା ହେବା ଯେ। ଯିବାର୍ ଲାଗି ରେଡି। ଆଉ କିଏ କିଏ ଯାଉଛୁଁ ଦେଖ, ବିକାଶ ଭାଇ, ଗଣେଶ ଭାଇ, ତାପରେ ଇଆଡ଼େ ଅଛେ ଆମର ପାରସ ବାବା, ବ୍ୟାସ ଦାଦୁ ଆଉ କନ୍ଦର୍ପ ଭାଇ, ନି କେଁ? ଆମେ ଭୁଜି କରି ଯିବାର ଆଘନୁ ଏବେ ଗୁଟେ ମୁଇଁ ବଡ଼ ଭୁଜିଟେ ଦେଖେଇ ଦଉଛେଁ, ଯେନ୍ଟା କି ଇଟା କରୁଛନ୍ ଭାବି ମାନେ ଏକା, ମା, ଭାବି, ନାନା ସଭେ ଅଛନ୍। ଦେଖ, ଆମର ଇଟା ହଉଛେ, ଆମର ଇଟା ପୁରା ବଖରିର ସଭେ ହୁଁ, ଯେନ୍ଟା କି ପାଣ୍ଡେ ଫ୍ୟାମିଲି। ଦେଖ, ସଭେ ଠାନେ କରୁଛନ୍। ବାକି କାଣା ହଉଛେ କି ମୁଇଁ ପଲେଇ ଯାଇଛେଁ ଅଲଗା, ସୁଧୀର ପଲେଇ ଯାଇଛେ ଅଲଗା, ନହେଲେ ମଜା ଲାଗିଥିତା। ହେ କି ନି କହ? ଦେଖ, ଇଟା ଗୁଟେ ମୋର୍ ଭାବି, ତାପରେ ଇଟା ଗୁଟେ ମୋର୍ ଭାବି, ତାପରେ ଇଟା ଦିଦି ଅଛନ୍, ଆଉ ଇଟା ଗୁଟେ ମୋର୍ ଭାବି, ଯେନ୍ଟା କି ସାନଟା ନି କେଁ? ଆଉ ଇଟା ମୋର୍ ଝିଅ, ତାପରେ ଇଆଡ଼େ ବଡ଼ମା ଅଛନ୍। Happy new year. ହଁ, ଛୁଆମାନେ ଲଡ଼ି କରି ସମକୁ ହ୍ୟାପି ନ୍ୟୁ ଇୟର। ଓଏ ହୋଏ ହୋଏ, ଚିଲ୍ଲର ଗ୍ୟାଙ୍ଗ। ଦେଖ ଭାଇ, ତାକର୍ ତ ହେଇଗଲାନ, ଭାତ୍ ହେଇଗଲାନ, ତାପରେ ଦାଏଲ୍ ବି ହେଲାନ, ଆଉ ଛତି ଇଟା ଦେଖ କାଟୁଛନ୍ ଛତି। ହେଁ? ପାତଲଘଣ୍ଟା କାଟି ସାରିଦେଲେନ, ଖଟା ହେବା ନି କେଁ? ତ ଚାଲ, ଆମେ ଯିମା ଆମର୍ ଭୁଜି କରି। ଗାଁରେ ପିଲାମାନକୁ ନି ପ, ସଭେ ଭୁଜି କରି ପଲାଲେନ, ଖାଲି ଆମେ ଗୁଟେ ବାକି ରହିଯାଇଛୁଁ। ଦେଖ, ଟୋଟାଲି ପିଲାମାନେ ହିଁ ନାଇନ। ଏଣ୍ଟ୍ରି କଲୁନ ଜଙ୍ଗଲ ନିକେ, ଜଙ୍ଗଲ ଭିତର ଆଡ଼କେ ଟିକେ ଯାଉଛୁ। ସେ ପୁରା ଟପ୍ କେ ଯିମାକେ ବୋଲତେ। ସିଆଡ଼ୁ ଯେନ୍ ଆଉ ଗୁଟେ ଗାଁ ଦିଶଛି ଯେ, ହେଁ? ବାକି ରାସ୍ତା ଟିକେ ଖରାପ ଅଛେ। ମଜା ଲାଗ୍ବା ଭାଇ ଆଜିର ବ୍ଲଗଟା। ଆରେ, ଆରେ। ଆଜିର ଘରେ ଘରେ ଖାଲି ଭୁଜି କରି ଯାଉଛୁନ। चैनल को सब्सक्राइब करो पहले। हाँ, जल्दी करो। मुझे पता है कि आप लोग नहीं करते हो, वीडियो देखते हो लेकिन सब्सक्राइब नहीं करते। ତ ଫ୍ରେଣ୍ଡସ୍, ପହଞ୍ଚି ଆସଲୁ ଜଙ୍ଗଲ ଭିତରକେ, ଆଉ ଇ ଜାଗାରେ କାଁ କରମୁ? ଇଟା ଏକ କହେସନ୍ ମେହନତି ଲଡ଼କା। ପେନ୍ ପାଉଚ୍ ବସ୍ତେ ଧରିଛେ, ଆଉ ଇଟା ଏନ୍ତା ଆନୁଛନ୍, ଦେଖ ଇଟା। ହଏ, ହଏ। ପାରସ ବାବା କି, ପାରସ ବାବା କି। ଲଡ଼ି କରି ରେ, ଦେଖ ତ। ପାରସ ବାବା କି। ପାରସ ବାବା କି। ବାକି ତତେ ଡର ଲାଗୁଛି ରେ? ନାଇଁ। ହେଁ? ନାଇଁ। ସତ୍ କହ, ଜଙ୍ଗଲ ଭିତରେ ତତେ ଡର ନି ଲାଗବାର୍? ହଁ। ଟୋଟାଲି ଟିକେ ବି ନି? କି ଟିକେ ଟିକେ ଲାଗୁଛେ? ନି ଡରବାର୍ ଟିକେ ଟିକେ ବି। ସତ୍ କହ ବୋ। ନି ଡରବାର୍ ବୋ। ମୁଢ଼ି ମାଂସ ହେବା ବେଲେ ଅନବକ୍ସିଂ କରବା ଆମର୍ କଢ଼େଇ। କେନ୍ତା ଆନିଛେ ଦେଖ। ପହେଲା ପାଲ୍ ପାରିନୁ, ପହେଲା। ପହେଲା ପାଲ୍ ପାରିନୁ। କେନ ଗୁଟେ ଉଲେଇ ଦେ ହେଟା। ତ ଫ୍ରେଣ୍ଡସ୍, ପହଞ୍ଚି ତ ଆସଲୁ ନ, ଆଉ ଯେନ୍ଟା କି ପାଲ୍ ବି ପାରିଦେଲୁ ନ, ଦେଖ। ବାକି ଆପଣମାନଙ୍କୁ ମୁଇଁ ଆମର ପ୍ଲାନ୍ କହିଦଉଛେଁ, କାଣା କାଣା ରନ୍ଧା ବଢ଼ା ହେବା ଯେ। ଧୀରେ ଧୀରେ କରି କହେତେଲ୍ କହେତେଲ୍ ଯିମି ବେଲେ ଆପଣମାନଙ୍କୁ ଦେଖବାର୍ ଲାଗି ବି ମଜା ଲାଗ୍ବା। ଆମେ ପାଞ୍ଚ ଜଣ ଆସିଛୁଁ, ଆଉ ପୁରା ରାସ୍ତା ଅଛେ ସେ ଆଗରେ ଏକା, ଆଉ ଜଙ୍ଗଲ ଭିତରକେ ପୁରା ପଲେଇଛୁଁ। ଆଉ ଫିର୍ ଛୁଆ ଗୁଟେକେ ଦେଖ ଧରି କରି ଆଇଛୁଁ, ପାରସ ବାବାକେ, ଯେନ୍ଟା କି ନି ଡରବାର୍, ନି ଡରବାର୍ ବୋଲଛେ, ବାକି ମନେ ମନେ ଡରୁଛେ ଟିକେ। ପହେଲା ଆମେ ପ୍ଲାନିଂ, ଆରେ ୟାର କୁହୁଲୁଛେ। ଆମେ ଭାବଲୁ କି ସବୁଦିନ ତ ଭାତ୍ ତୁନ୍ ଖାଉଛୁଁ, ତ କାଁ କରି ଭାତ୍ ତୁନ୍ ଖେଇଯିମା, ଡେଲି ଖାଉଛୁଁ। ବେଲେ ସେଥିର ଲାଗି ଆମେ କାଣା ଖେମା? ଭାତ୍ ତୁନ୍। ହେରେ ଗେବା। ପୁରୀ ମାଂସ। ପୁରୀ ମାଂସ। ବେଲେ ଆମେ କାଣା ଖେମା? ପୁରୀ ମାଂସ। ହଁ। ମୁଇଁ ନି ଜାନତି ବ୍ୟାସଦା ଏନ୍ତା କାମ୍ ମାନେ କରସନ୍ ବୋଲିକରି। ଇ ପଥର ଯେନ୍ ତିନିଟା ଦେଖୁଛ, ଚୁଇର୍ ବନାରଟା, ଇ ତିନିଟା ବ୍ୟାସଦା ଆନିଛନ୍। କାଠ ବି ଗଣେଶ ଭାଇ ସାଙ୍ଗେ ଦୁଇଟା ଜାଲୁଛନ୍। ମୁଇଁ ତ ବସିଛେଁ ଏନ୍ତା କରି, ମୁଇଁ ଏବେ ଚିଟକିମି ଅଟା। ମତେ ବହୁତ ଖରାପ ଲାଗୁଛେ ଭାଇ, ଆମେ ଆମର୍ ଷ୍ଟାଫ୍ ବାଲେ କରି ନି ପାରଲୁ। ମୋର୍ ବ୍ଲଗ୍ ଇନ୍ତା ଦିନ ହିଁ ମୁଇଁ ଷ୍ଟାର୍ଟ କରିଥିଲି। ଆଉ ଆମେ ସବୁ ବର୍ଷ ପୁରା ବ୍ଲଗ୍ ନି କରବାର୍ ଆଘୁନୁ ବି ଆମେ ଭୁଜି ଭୁଜି ମାନେ କରତେଲ୍ କରତେଲ୍ ଆସିଛୁଁ। ଆଉ ଇ ବରଷ ଗୁଟେ କେନ୍ତା ହେଲା, 2025 କେନ୍ତା ଯିବା ଯେ ମୁଇଁ ବୁଝି ନି ପାରବାର୍, ଯେନ୍ଟା କି ଖରାପ ଲାଗୁଛେ ୟାର୍। ଆମେ ଆମର୍ ଷ୍ଟାଫ୍ ବାଲେ ଭେଟ୍ ପଡ଼ି ନି ପାରଲୁ। ଦିନେ ଯେବେ ହଉ ଗୁଟେ ପ୍ଲାନ୍ କର୍ମା, ଆମେ କେଭେ କରି ନି ପାରୁଁ, ଦେଖିଛ ତ, ଆମେ କେଭେ କରି ନି ପାରୁ। ବାକି ସାଙ୍ଗମାନଙ୍କର ସାଙ୍ଗେ ମୁଇଁ ଇଆଡ଼େ ସିଆଡ଼େ ଭୁଜି ମାନେ କରସି, ବାକି ଇଟା କରି ନି ହେବାର୍, ଯେନ୍ଟା କି ଆମେ ନ୍ୟୁ ଇୟର୍ରେ ଏକା କରସୁଁ, ସେଟା ହେଇ ନି ପାରଲା 2025ରେ। କେନ୍ତା ଯିବା ନ୍ୟୁ ଇୟର୍, ବେକାର୍ ଯିବା କି କେନ୍ତା ଯିବା କିଏ ଜାନେ। ବାକି ବିକାଶ ଭାଇ, ତୋର୍ ନ୍ୟୁ ଇୟର୍ କେନ୍ତା ଯାଉଛେ କହ? ଓଟା ଠିକ୍ ଯିବା ବୋ। ଠିକ୍ ଯିବା। ଇଟାକେ କାଣା, ମୁଇଁ କଲ୍ କଲି ବେଲେ ଯାକେ ହେଇଛେ, ନେଲେ ନି ଜାନତି। ମୁଇଁ ଇଟା ପ୍ଲାନ୍ କରିଛେଁ ନ ଗୁଟେ ପ୍ରକାରେ। ମୁଇଁ ସିଆଡ଼କେ ଯାଇ ନି ପାରଲି ବେଲେ। ନି କେଁ? ତାପରେ ଯାକେ ହେଇଛେ। ଆମେ ଦୁକାନେ କରିଥିତୁ। ବାକି ପଇସା ପତର୍ ନି ଦେଇ ଟଙ୍କାଟେ ବି। ଦେଇଛେ, ଦେଇଛେ। କାଣା କହେବା ବୋଲି କହିଲି, କିଛି ମୁସୁ ଚିଟପୁଟ ନି କଲା। କାଁ ବୋଲଛ ବ୍ୟାସଦା? ଏଇ, ମୋଟା ଦେଖା, ମୋଟା ଦେଖା। ଆକ୍ସନ୍ ରେ ଅଦୃଶ୍ୟ, ଅଦୃଶ୍ୟ ପୁରୀ। ନି କେଁ? କାଣେ? କାଣେ ରେ? କି ବା କାଣେ? କାଣେ ଏଟା? ଓ, କି ବା, କି ବା? ମାରିଦେବା। ମାରିଦେବା ଅଟା ଉଟି ଯେ। ହେଟା ମୁହେଁ ନି, ହେଟା ମୁହେଁ ନି କହ। ଏ ଭାଇ, ହାତ ଦେଖ, ହାତ। ମେହନତ ଦେଖୁଛ, ମେହନତ। ଆମେ ଗୁଟେ କାମ କର୍ମା କେଁ? କାଣା କହ ତ? ପୁରୀ ନି ବନେଇ କରି କିନି, ନା ପୁତଲି ବାଗିର୍ ବନେଇ କରି କିନି ଛାନମା। ମଜା ଲାଗତା ହେ କି ନି କହ? ଇଟା ଦେଖ, ଏନ୍ତା ହେଲା କି ନି? ଇନୁ ପୁତଲି ମାନେ ବନେଇ କରି କଡ଼ା ଲାଗତା। ପହେଲା କିନି ଆମେ ପାତଲିରେ ପେନ୍ ରଖିକରି ପହେଲା ଗରମ କରିଦଉଛୁଁ, ଯେନ୍ଟା କି ମେଟ୍ ମେଟ୍ର ଯେନ୍ ସେଣ୍ଟ ଆଏସି ନା, ସେଟା ପଲେଇ ଯିବା। ଆଉ ତାପରେ ଆମେ ଏଥିରେ ରାନ୍ଧମା ଚିକେନ୍। ମାଟିର୍ ଚିକେନ୍ ଯେନ୍ ଖାଏବାର୍ ଲାଗି ଯେନ୍ ଟେଷ୍ଟ, ଭାଇ, ହେଟା କେହେନି ନ ନି ମିଲେ। ରେଷ୍ଟୁରାଣ୍ଟ ଢାବା କେହେନି ନ ନି ମିଲେ। ଇହାଦେ ଆପଣମାନଙ୍କୁ ଯାଦୁଟେ ଦେଖଉଛେଁ। ହେତେବେଲେ ଦେଖେଇଥିଲି ପାତଲିରେ ପେନ୍ ଗରମ ହଉଥିଲା, ବାକି ଏବେ ଏନ୍ତାରି ଅଲଗଉଛେଁ, କାଣା ହେବା ଦେଖ, ଯାଦୁ, ଯାଦୁ, ଟେନ୍ ଟେନ୍। କେନ୍ତା ହେଲା ବେଲେ ହେଲା ବନବା। କେନ୍ତା ହେଲା ବେଲେ ହେଲା ବନବା। ଚିକେନ୍ ହେଲା ପରେ ତୁଇ ଖାଏବୁ ଆଉ ଡାଇରେକ୍ଟ ପୁରା ଘରକେ ଯିବୁ। ଭାତ୍ କେନ ରାନ୍ଧିଛୁ ଯେ? ବାବା ରାନ୍ଧବୁ। ନି ରାନ୍ଧୁ ଆମେ। ରାନ୍ଧବୁ। ନି ରାନ୍ଧୁ। ତୁଇ ରକମ କରୁଛୁ କି ନି? ଆଉ ଚିକେନ ଖେଇଦେବୁ। ହେଲା? ଆଉ ତାପରେ ଯିବୁ? ଭାତ ଖାଇ। ଘରକେ। ଭାତ ନି ଖାନା। ଭାତ ନି ଖାଉ, ଭାତ ଇନ ଖୁଆ ଖୁଇ ନ, ଆମେ ଭାତ ଖେଇ ନି ଆସି ଇନକେ, ମାଂସ ଖେଇ ଯାଇଛୁଁ। ଇହାନି ମାଂସ ଲେଖା ଦିଶଲା ହୋ। ଦେଖିଦେ ଟିକେ, ଦେଖିଦେ। ଯାଞ୍ଚ, ଯାଞ୍ଚ ସବୁ ଦିଅ। ଓ, ଚିକେନ ହେଇଗଲା, ରେଡି ହେଇଗଲା। କେନ୍ତା ଦିଶୁଛେ ଖାଲି ଦେଖ। ହଏ, ହଏ। ମାଂସ ହେଇଗଲା ରେଡି। ଆଉ ପହେଲା ଟେଷ୍ଟ କରବା, ତାପରେ କହେବା କେନ୍ତା ଲାଗୁଛେ ଯେ। କେନ୍ତା ଲାଗୁଛେ? ୟମି। କେନ୍ତା ଲାଗୁଛେ? ଟେଷ୍ଟି। ଟେଷ୍ଟି। ଟେଷ୍ଟି ଲାଗୁଛେ ପରେ। ତ ଚାଲ, ଆମେ ବି ଖେଇଦଉଁ। ବାବା, ହାଏ। ବାବା, ଟାଟା। ଗଣେଶ ଆଉ କନ୍ଦର୍ପ ଭାଇ ପାରସ ବାବାକେ ଛାଣି ହଉଛନ୍। ତାପରେ ଆମର୍ କାର୍ଯ୍ୟକ୍ରମ ଷ୍ଟାର୍ଟ କର୍ମା। ଆମେ ଯେନ୍ ଜାଗାନ ଅଛୁଁ, ଚାରିଆଡ଼େ ଦେଖ ପୁରା ଜଙ୍ଗଲ, ଘୋର ଜଙ୍ଗଲ, ପୁରା ଜଙ୍ଗଲ ଭିତରେ ଏକା ଅଛୁଁ। ଏ ଦେଖ, ଚାରିଆଡ଼େ ପୁରା ଜଙ୍ଗଲ। ଆଉ ଇନ୍ତା ଭିତରେ ଇଟା ଗୁଟେ ଜାଗାଟେ ପେଲୁଁ, ଯେନ୍ ଏଇ ଛେତଲ ଥିଲା, ଖାଲି ଥିଲା, ବେଲେ ଏଇ ଜାଗାନ ଏକା କରୁଛୁଁ। ଇଟା ଦେଖ, କେଜେ ଇଟା ଚିଟକିଛୁଁ, ଆଉ କେଜେ ଅଛେ ତେଲ୍, ଯେନ୍ଟା କି ରାଖଡ଼ ଅଛେ କିନି ଇଟା, ରାଖଡ଼। ଇ ରାଖଡ଼ ଲାଗି ଆମେ କେଜେ ଆନିଥିଲା। ହେଲା। ଆଉ କେଜେ ଫେର୍ ଯିବ। କେଜେ ଫେର୍ ଆନିଛୁ, ଇ ରାଖଡ଼ ଲାଗି ଖାଲି। ତୁଇ ଗୁଟା ବନାବୁ କି ବେଲବୁ କହ? ସମାନ ରେ ବୋ, ଯେନ୍ତା କଲେ ବି। ବେଲି ଜାନସୁ ତ? ହଁ। ହେଁ? କେଟା ଗୋଟେ କାଣା? ଜାନିଛୁ କି ଆଜି ପହେଲା କରବୁ? ନାଇଁ, ନାଇଁ, ଜାନିଛେଁ। ବ୍ୟାସଦା? ତୁମେ ଗୁଲା କର, ମୁଇଁ ବେଲି ଦଉଛେଁ, ହେଲା? ମୁଇଁ ଗୁଟା କରମି ଖାଲି। କାଁ କରୁଛୁ ଇଟା? ଉଡ଼ଉଛେଁ ଗୁଟେ ଇଟା। ହେଁ? ଉଡ଼ଉଛେଁ ଗୁଟେ। ଏନ୍ତା କରି ଇଟା? ହୁଁ। ଏ କେଁ ଭଲ୍ ଲାଗ୍ବା, ନୁନ୍ ଆର୍ ସୋରିଷ ଦେଇ ଦଉଛୁ ଯେ। ଖେଲା ହେଲେ କହେବୁ ହେଟା। କେନ୍ତା ଲାଗ୍ବା ଯେ ଦେଖବୁ। ବେଲେ ଦୁଇଟା ପୁଡ଼ା ମୁଇଁ ବି ଗୁଟେ ଖେମି। କେନ୍ତା ମଇଲା କପଡ଼ା ଥିନ୍ ଚିକେନ୍ କେ ରଖିଦେଇଛେ, ଆର୍ ନୁନ୍ ବୁବରେଇ ଦଉଛେ, ଆର୍ ପୁଡ଼ାମି ବୋଲଛେ। ଇଟା ଦେଖ। କେନ୍ତା ପୁଡ଼ାବା ଦେଖୁଁ। ଆନ୍, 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 ଆନ୍। ଏ ଦେ ଦେଖ, ଏ ଦେ। ହେଇଗଲା ନା, ଆମରଟା ହେଇଗଲା ନା, ଏ ପଡ଼ିଗଲା। ଇବା ପଡ଼ିଗଲା ରେ। ଇ ବୁଆ, ଖାରେ ଡୁବେଇ ଦଉଛେ ହୋ ଦାଦୁ। ଇଟା ଫେର୍ ଖାଇବୁ କେଁ ରେ? ନି ଖା, ନି ଖା, ନି ଖା। ଇଟା ମଜା, ଠିକ୍ ଅଛି। ହସକଟିଆ ହେଇଗଲା ନା ପୁରା। ହୁଁ, ଯା, ହଡ଼କେ ଯା, ହଡ଼କେ ଯା ତୁଇ। ଚାପ୍, ଚାପ୍, ଚାପ୍। କେନ୍ତା ଦିଶୁଛେ ଦେଖ, ଦେଖଲେ ଖାଲି ଖେଇଦେବ ରେ ବୁଆ। ଏ ବୁଆ ଗୋ। ପୁରୀ ହେଇଗଲା ଅଧା, ଯେନ୍ ଚିକେନ୍ ଆନିଥିଲୁ, ସେଟା ପାରସ ବାବା ଲାଗି ଖାଲି ରାନ୍ଧିଥିଲୁ। ଇହାଦେ ମେନ୍ ଚିକେନ୍ ରାନ୍ଧୁଛୁ। ଏ ଫାଲେ ଖାଇବ କେଁ? କିଏ ତୁଇ ଖାବୋ? ତୁଇ ଖା, ତୁମେ ଫାଲେ ଖାଇବ, ଜାନବ କେନ୍ତା ଲାଗୁଛି ଜାନବ। ହଁ, ଚାଲ୍, ଚାଲ୍, ତୁଇ ଫାଲେ, ମୁଇଁ ଫାଲେ। ତୁଇ ଫାଲେ, ମୁଇଁ ଫାଲେ। ପୁଡ଼ାଲାଟା। କଡ଼ା ଅଛେ? ଓ, ହାଡ଼େ, ହାଡ଼େ। ଇ ଦୁଇ ଭେଇର ଜବାବ ନିନ। ଯେନ୍ଟା ମାଂସ ଘାଟଲା ହେଲେ ପଡ଼ି ଯାଉଛେ, ସେଟା ବେଟିଆନିରୁ ପୁଡ଼େଇ ଦଉଛନ୍। ଦେଖ, କେନ୍ତା ଅଛେ ବୋ? କେନ୍ତା ଅଛେ? ଖାଇଲେ ଜାନବୁ। ଦେବାନି କେନ୍ତା ଖାଇମି? ଇହାଦେ ଆସିଗଲେ ନ ବିନୋଦ ଦା, ଯେନ୍ଟା କି ମେଡିକାଲ ଖୁଲିଥିଲେ, ଆଉ ମେଡିକାଲ ନୁ ଡାଇରେକ୍ଟ ଏକା ଆସିଯାଇଛନ୍ ଭୁଜି ଖାଇବାର୍ ଲାଗି। ରାଣ ବି ନି। ନି ହେବାର୍ କିଛି। ହେଁ? କିଛି କିଛି ନି ହେବାର୍। ନି ଖେଲନ ବାବୁ, ଯାଇ ନି ଖେଲନ। କାଟ ବଲ। ଦାଦା ନି ଖେଲନ ଆର୍ ବୋ। ଠକ୍ ନି ବାକି, କ୍ୟାମେରା ଆଗରେ ଠକ୍ ନି। ନୁନ୍ ଜହ ବି ହଉ। ନୁନ୍ ଜହ ଲାଗିଛେ? ଆଉ? ଜହ ଲାଗିଛେ ସତେ? ବହୁତ ଲାଗିଛେ। ହେଁ? ନୁନ୍ ଜହ ଲାଗିଛେ, ନୁନ୍ 2-4 ଚାମଚ ଘିଚି ଦିଅ। ଘିଚ ଏ ଭାଇ, ଘିଚ। ନୁନ୍ ଘିଚି ଦେ ଅଧା 2-4 ଚାମଚ। ତ ଫ୍ରେଣ୍ଡସ୍, ଖାନା ପିନା ହେଇଗଲା ରେଡି ଆମର୍। ବାକି ଆମେ ଏତ୍କି ଲେଟ୍ରେ ଆସିଥିଲୁ, ଏତ୍କି ଜଲ୍ଦି କେନ୍ତା ହେଇଗଲା ଯେ ଆମେ ଜାନି ନି ପାରଲୁ, ନି କେଁ? ଚିକେନ୍ ହେଇଗଲା ରେଡି, ଦେଖ ଇଟା। ଅଧା ଆନିଛୁଁ ଚିକେନ୍, ଇଟା ଇନ ରଖିଛୁଁ, ସବେ ଠାନେ ଖେମୁ କିନି। ତାପରେ ଯେ ନୂଆ ବରଷର ଗୁଟେ ମଜା ଏ। ଏ କି ନି କହ? ପୁରୀ ହେଇଛେ, ପାପଡ଼, ତାପରେ ଚିକେନ୍ ହେଇଛେ। ଆଉ ଆପଣମାନେ କେନ୍ତା କରି ନ୍ୟୁ ଇୟର୍ ମାରଲେ, କାଣା କାଣା ଆଇଟମ୍ ହେଇଥିଲା କମେଣ୍ଟ କରବ। ନି ବୋ। ପାପଡ଼ ଖାବାର୍ ଲାଗି ତାକେ ଉସ୍ତାଦ ନିନ। ତ ଚାଲ, ଆମେ ଖାନା ପିନା କରିଦେସୁଁ। ମଜା କର, ମସ୍ତି କର, ଲାଇଫ୍‌କେ ଏନ୍ଜୟ କର। ତ ଫ୍ରେଣ୍ଡସ୍, ଖାନା ପିନା ସରଲା। ଆଉ ଏବେ ବସେଇଛୁ ଆମେ ଚାହା, ଯେନ୍ଟା କି ମୋର୍ ଗ୍ୟାସ୍ ଧରିକି ଯାଇଥିଲି, କ୍ୟାମ୍ପିଂ ଗ୍ୟାସ୍। ତ ଚାହା ବସେଇଛୁ ଇନ, ଚାହା ଟିକେ ପିଇମୁ, ଆଉ ଏବେ ଯିମୁ ଘରକେ। ତ ଆଉ ଥରେ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର୍। ତ ଆପଣମାନେ କେନ୍ତା କରି ମାରଲେ ନ୍ୟୁ ଇୟର୍‌ଟା, ସେଟା କମେଣ୍ଟ ସେକ୍ସନରେ ବତାବେ। ବାକି ଇନ ଯେନ୍ ଭୁଜିଟେ କରୁଛନ୍ କିନି, ସେମାନେ ଗୁଗଉଛନ୍ ବେଲେ ଆପଣଙ୍କୁ ଶୁଭୁଥିବା ନି କି ଜାନେ, ନି କେଁ? ତ ଚାହା ଟିକେ ହଉ, ପିମା ଆଉ ଯିମା ଘରକେ। ଚାଲ ଭାଇ।